ଏବେ ଅଛନ୍ ଆମ ଗାଁର ଲୋକମାନେ, ଆମ ଗାଁର ପିଲାମାନେ, ଦେଖ ଏଇଟା। ତ ହେ ଗାଇସ୍, ସବକେ ଜୁହାର, ଜୟ ମା ସମଲେଇ। ତ ଫାଇନାଲି ଗାଇସ୍, ଏବେକା ବାହାରି ଗଲୁନ ଆମେ ଚାନତୁରା ଆମର ହୋଣ୍ଡା ସାଇନ୍ ଆପାଚି MT କେ ଧରି ଧୁରା କରି ଇଟା ଆମର ଗ୍ୟାଙ୍ଗ ପାର୍ଟି ବାହାରିଛୁ ଗନ୍ଧଲାରେ ଯେନ୍ଟା ଯାଉଛୁ ଆମେ ଚାନତୁରା, ଯେନ୍ଟା କି ବୁଢ଼ା ରଜା ଯିବା ଆଜି କତମରା ୟା କୁରସୁଲକେ ଯିବା, ଯେନ୍ଟା କି ଛତର ଯାତ୍ରା ଆଜି। ତ ଭିଡିଓ କେ ଜୁଡ଼ି ରହିଥିବ, ବହୁତ ମଜା ଲାଗିପାରେ। ଫାର୍ଷ୍ଟ ଟାଇମ୍ ଇଟା ଆସୁଛେ, କେନ୍ତା କରସନ୍ ଯେ କେନ୍ତା ଯାଏସନ୍ ମୁଇଁ କିଛି ନାଇଁ ଜାନବାର୍। ବାକି ନୂଆ ଆସିଛ ତ ଚ୍ୟାନେଲ୍ କେ ସବସ୍କ୍ରାଇବ୍ ଟିକେ କରିଦେଇଥିବ ଆର୍ କମେଣ୍ଟ ବକ୍ସ ଜରୁର ବତାବ କିଏ। ଏବେ ଅଛନ୍ ଆମ ଗାଁର ଲୋକମାନେ, ଆମ ଗାଁର ପିଲାମାନେ, ଦେଖ ଏଇଟା ଦୁଇଟା ବାଇକ୍ ଆଇଛନ୍, ଆମର ସାଇକେଲ ଆଇଛନ୍ ଏଇଟା। ଫାଇନାଲି ଗାଇସ୍, ଏବେ ଆଜକେ ଲୋକ ଗଲାଣି ଶିଳ୍ପୀ ମେଲୋଡି। ଆଉ ଦେଖ କେତେ ମାହୋଲ ପୁରା ଗରମ। ପୁରା ଏନ୍ତା ବାହାର କରି ସାରିଲାଣି। କତମରା ତକ୍ ଆସିଗଲୁନ ନା। ତ ଫାଇନାଲି ଗାଇସ୍, ଏବେକା ପହଞ୍ଚି ପୁଞ୍ଚା ଗଲୁନ ଆଉ କତମରାର ଆଗେ ଟିକେ ଚାଲବା ଆଉ ସବୁ କିଛି ପାର ଅଛେ, ଶିଳ୍ପୀ ମେଲୋଡି ବି ସବୁ କିଛି ଏନ୍ଜୟ ଫେନ୍ଜୟ କରବା ଆଉ ଡ୍ୟାନ୍ସ ବି ଦେଖାମି, ସବୁ କିଛି ଭିଡିଓ ଯୋଉ। ଦେଖ ତ ଡ୍ୟାନ୍ସ ମାରୁଛେ। ଫାଇନାଲି ଗାଇସ୍, ଆଜି ଥିଲା ଚାନତୁରା ବୁଢ଼ା ରଜା, ଯେନ୍ଟା କି ଡ୍ୟାନ୍ସ କରିକି ଯାତ୍ରା କରିଦେଲେ। ଆକ୍ଚୁଆଲି ଗାଇସ୍, ଆଇବାଟା ମୁଇଁ ନାଇଁ ଦେଖେଇ ପାରିନା, ଯେନ୍ଟା ଖୁବ୍ ରାତି ଗଲାରୁ ପାନି ପଡ଼ବାର ସମ୍ଭାବନା ଥିଲା, ହେଥିଲାଗି ଯାଉଛୁ ନା ଏବେକା ଘରକେ। ଆଉ ଭିଡିଓଟା ଯଦି ଭଲ୍ ଲାଗିଛେ, like, share, follow and subscribe କରି କମେଣ୍ଟ ବକ୍ସ ଜରୁର ବତାବ। ଆଉ କିଏ ଆସିଥିଲା ଯେ? ଜୁହାର, ଜୟ ମା ସମଲେଇ, ଜୟ ବୁଢ଼ା ରଜା।